Hi friends, welcome to my channels. ଆଜି ମୁଇଁ ଆପଣମାନକର୍ ସାଙ୍ଗେ ସେୟାର କରବି ସୁଜି ଗୋଲାପ ଜାମୁନ ରେସିପି। ସୋ ଭିଡ଼ିଓରେ କଣ୍ଟିନ୍ୟୁ ଥିଅନ୍। ନ୍ୟୁ ଅଛନ୍ ବେଲେ ସବସ୍କ୍ରାଇବ୍ କରିଦିଅନ୍। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଣ୍ଡ କମେଣ୍ଟସ୍ କରନ୍। ମୁଇଁ ଶିରା ବନାବି। ତ ଫାର୍ଷ୍ଟ ମୁଇଁ ଡେକ୍ଚିରେ ଗୋଟେ ବାଉଲ୍ ଚିନି ପକାଉଛେଁ। ତାର୍ ପରେ ମେଜର୍ କରିକିନା ସେ ବାଉଲ୍ରେ ଏକା ଗୋଟେ ବାଉଲ୍ ପାଣି ପକାଉଛେଁ। ତାର୍ ପରେ ଚିନିକେ ପାଣି ସାଙ୍ଗେ ଭଲସେ ଗୋଲେଇ ନଉଛେଁ। ତାର୍ ପରେ 5ରୁ 7 ମିନିଟ୍ ହେଲା ପରେ ମୁଇଁ ଚେକ୍ କରୁଛେଁ, ଚିନି ପାଣି ଟିକେ ଅଠାଲିଆ ଲାଗୁଛେ, ତ ମୋର୍ ଶିରା ରେଡ଼ି ହେଇଯାଇଛେ। ମିଠା ବନାବା ଲାଗି ହେଲେ ଏତ୍କି ପତଲା ଶିରା ଏକା ଦରକାର। ପରେ ମୁଇଁ ତିନିଟା ଅଲେଇଚ୍ ପକେଇନେଲି। ତାର୍ ପରେ ମୋର୍ ଶିରା ରେଡ଼ି ହେଇଯାଇଛେ, ତ ମୁଇଁ ଗ୍ୟାସ୍ ଅଫ୍ କରିଦେଲି। ପରେ ମୁଇଁ ଡୋ ବନାବି, ତ ମୁଇଁ ଇନ ଗାଈ ଘିଅ ଗୋଟେ ଚାମୁଚ ନେଇଛେଁ। ତାର୍ ପରେ ଗୋଟେ ବାଉଲ୍ ମୁଇଁ କ୍ଷୀର ଆଡ଼୍ କରୁଛେଁ। ଘିଅ ଦେଲେ ମିଠା ସଫ୍ଟ ରହେବା। ତାର୍ ପରେ ମୁଇଁ ତାକେ ଭଲସେ ମିକ୍ସ କରି ନଉଛେଁ। ପରେ ଇନ ମୁଇଁ ଗୋଟେ ବାଉଲ୍ ସୁଜି ପକାଉଛେଁ। ମୁଇଁ ଇନ ଛୋଟିଆ ଦାନା ବାଲା ସୁଜି ନେଇଛେଁ। ଯଦି ସୁଜି ବଡ଼ ଦାନା ବାଲା ଥିବା ବେଲେ ଗ୍ରାଇଣ୍ଡିଙ୍ଗ ବି କରିପାରବେ। ସୁଜି ମିଲ୍କ ସାଙ୍ଗେ ସୋକ୍ ହେବା ଯାକେ ମୁଇଁ ଘାଣ୍ଟି ନଉଛେଁ। ଦେଖନ୍, ସୁଜି କଢ଼େଇର ତଲ୍ ଛାଡ଼ବାକେ ଲାଗଲାନ, ତ ମୋର୍ ଡୋଟା ଇନ ରେଡ଼ି ହେଇଯାଇଛେ। ତାର୍ ପରେ ମୁଇଁ ଗୋଟେ ପ୍ଲେଟ୍ରେ ତାକେ କାଢ଼ି ନଉଛେଁ। ତାର୍ ପରେ ତାକେ ମୁଇଁ ଚଟକି ନଉଛେଁ। ଇନ ସୁଜି ଗରମ ଥିବା ବେଲେ ଏକା ଚଟକିବେ, ନାଇଁ ତ ସୁଜି ହାର୍ଡ ହେଇଯିବା। ଇନ ମୁଇଁ ଭଲସେ ପେଶି ନେଲି। ତାର୍ ପରେ ହାତରେ ଘିଅ ଲଗାଉଛେଁ। ପରେ ମୁଇଁ ଗୋଲା ବନାବି। ଘିଅ ଲଗାଲେ ଗୋଲାର ସରଫେସ୍ ଚିକଣ ଲାଗ୍ବା। ତାର୍ ପରେ ଗୋଲାର ମଝିରେ ମୁଇଁ ମିଶ୍ରି ଆଡ଼୍ କରୁଛେଁ। ମିଶ୍ରି ଦେଲେ ମିଠାର ଭିତର ପାର୍ଟଟା ସଫ୍ଟ ଲାଗ୍ବା, ତ ମୁଇଁ ମଝିରେ ତିନ୍ ଚାରିଟା ମିଶ୍ରି ଆଡ଼୍ କରୁଛେଁ। ତାର୍ ପରେ ଗୋଲାକେ ଭଲସେ କରୁଛେଁ, ନାଇଁ ତ ଗୋଲାଟା କ୍ରାକ୍ ହେଇଯିବାର ଚାନ୍ସ ଅଛେ। ଦେଖନ୍, ମୋର୍ ଗୋଟେ ଗୋଲା ରେଡ଼ି ହେଇଯାଇଛେ। ଏନ୍ତା କରିକିନା ବାକି ଗୋଲା ମାନକେ ବି ବନେଇ ନେଲି। ଦେଖନ୍, ଇନ ମୋର୍ ଆଠଟା ଗୋଲା ବନିଛେ। ପରେ ମୋର୍ ତେଲ୍ ହାଲକା ଗରମ ଅଛେ, ତ ମୁଇଁ ହାଲକା ଗରମ ତେଲ୍ରେ ଏକା ପକାଉଛେଁ। ଯଦି ଅଏଲ୍ ବେଶୀ ଗରମ ହେଇଯିବା, ତ ଗୋଲା ମାନେ ଫାଟି ଯିବାର ଚାନ୍ସ ଅଛେ। ଦେଖନ୍, ମୁଇଁ ଇନ ଚାରଟା ଗୋଲା ପକାଉଛେଁ, ଗୋଟେ ସାଙ୍ଗେ ସବୁକେ ନାଇଁ ପକାବାର୍। ତ ତାକେ ମୁଇଁ 5ରୁ 10 ମିନିଟ୍ସ ଛାଡ଼ିଦେବି ସିଝବା ଲାଗି। ତାର୍ ପରେ ଗୋଟେ ଚାମଚରେ ତାକେ ଭଲସେ ଓଲଟେଇ ନଉଛେଁ। ତାର୍ ପରେ ହାଲକା ବ୍ରାଉନ୍ କଲର୍ ହେଇଯାଇଛେ, ତ ମୋର୍ ଗୋଲା ରେଡ଼ି ହେଇଯାଇଛେ। ତ ତାକେ ମୁଇଁ ଡାଇରେକ୍ଟ ଶିରାରେ ପକେଇ ନଉଛେଁ। ଇନ ମୁଇଁ ଶିରାକେ ଗରମ କରି ନେଇଛେଁ, ଯେନ୍ତା କି ମିଠାକେ ଜଲଦି ସୋକ୍ କରବା। ତାର୍ ପରେ ଶିରା ସାଙ୍ଗେ ମୁଇଁ ଭଲସେ ମିକ୍ସ କରି ନଉଛେଁ ଗୋଲାମାନକେ। ଦେଖନ୍, ମୋର୍ ଗୋଲାପ ଜାମୁନଟା ପୁରା ରେଡ଼ି ହେଇଯାଇଛେ, କେନ୍ତା ସଫ୍ଟ ବନିଛେ। ତ ଦେଖା ହେବା ନେକ୍ସଟ ଭିଡ଼ିଓରେ। ଧନ୍ୟବାଦ।